ଜୟ ମା ଘଣ୍ଟେଶ୍ୱରୀ। କାଲିର ଭିଡିଓକେ ଦେଖୁନ୍, ମୁଇଁ ଫେର୍ ଆଏଜ୍ ତକ୍ ଫେର୍ କଣ୍ଟିନ୍ୟୁ କରିଛେଁ। ଆଉ କାଲି ଯେନ୍ ଭିଡିଓ ପହେଲା ଛାଡ଼ିଥିଲି ନିକେଁ, ସେଟା ନିକେ ଜଣେ କମେଣ୍ଟ କରିଥିଲେ ଯେ ମିନିଂ ଭୁଲ୍ ଅଛି ବୋଲିକରି। ହଁ, ଭୁଲ୍ ଅଛି। ମାନେ ହରବର ତରବରରେ, ହରବର ତରବର ବେଲେ ନିକେ ନେଟ୍ଟା ମୋର୍ କମ୍ ବାଜିଥିଲା ଭିଡିଓ ଅପଲୋଡ୍ କରବାର୍ ଭିତରେ, ବେଲେ ନିକେ ଘଣ୍ଟେଶ୍ୱରୀ ଜାଗାରେ ମୁଇଁ ଘଣ୍ଟେଶ୍ୱରୀ ଲେଖି ନେଇଛେଁ, ସେଥିର୍ ଲାଗି ସରି। ଆଉ ଏଇଟା ଦେଖୁନ୍, ଆମେ ମନ୍ଦିରରୁ ନିକେ ବୁଲି ବୁଲା କରି ସବୁ କରି ଏଇଟା ବାହାରଲୁ। ଚାଲୁନ୍ ଯିମା ଆଗକେ, ଆଗେ ଫିର୍ କାଁ କାଣା ଅଛି ଦେଖମା। ଦେଖୁନ୍, ଏଇଟା ଇନ ନିକେ ମାନେ ମନ୍ଦିରର ପଛ ଆଡ଼କେ ଆସିଲେ ନିକେ ଏଇଟା ଫଟୋ ସୁଟ୍ ମାନେ ହଉଥିଲା। ମାନେ ଯେନ୍ ମାନେ ବି ଦୁରିଆ ଦୁରିଆନୁ ଆସବେ, ଯେନୁ ବି ଆସବେ, ଫଟୋ ଉଠି ପାରବେ। ବହୁତ ବଢ଼ିଆ ସଜେଇ କରି ଦେଖ ରଖିଛନ୍। ଆଉ ଆମେ ବି ସମସ୍ତେ ଫଟୋ ଫୁଟା ଉଠଲୁ। ଛୁଆମାନଙ୍କ ସଉକି, ଛୁଆମାନେ ତ ଜାନିଛନ୍। ଆମର୍ ବାବୁ ଦେଖିଲେ ଏଇଟା ବାଘରେ ବସିଥିଲା ଫଟୋ ଉଠବାର୍ ଲାଗି। ଫଟୋ ଫୁଟା ଏନ୍ତା ଉଠଲୁ ଆଉ ତାପରେ ଏଇଟା ଯାଉଁ, ବହୁତ ଡେରି ହେଇଗଲାନ ଆଉ ପୁରା ଭୋକ୍ ବି କରିଥିଲାନ। ବୁଲି ବୁଲା କରି ନିକେ ଭୋକ୍ ବି କରିଥିଲାନ। ବାଟେ ନାସ୍ତା କରି କରି ଯାଇଥିଲୁ, ବାକି ନିକେ ଫିର୍ ବି ଭୋକ୍ କରିଥିଲାନ। ବେଲେ ନିକେ କେତେ 12:30 ହେଇଯାଇଥିଲାନ। ବୋଇଲେ ଏଇଟା ବୁଲି ବୁଲା କରି ଦେଖୁନ୍, ସିଆଡ଼େ ଗୁଟେ ରାସ୍ତା ଅଛେ ଆଉ ଇଆଡ଼େ ଗୁଟେ ରାସ୍ତା ଅଛେ, ମାନେ ଦୁଇଟା। ବାକି ସେଟା ନିକେ ପାଏନ୍ ଭିତରେ ଅଛେ କିନି ବୋଇଲେ ନିକେ ପାନି ପୁରା ମଝି ମଝି ଯିବେ ବୋଇଲେ ନିକେ ସେଟା ଡର୍ ଲାଗୁଥିଲା ସେ ବାଟେ ଗଲା ବେଲେ। ਪਰ ଇ ବାଟେ ଆସ୍ଲା ବେଲେ ନିକେ ହେତେ ଡର୍ ନାଇଁ ଲାଗୁଥି, ଭଲ୍ ଲାଗୁଥିଲା। ମାନେ ଏଇଟା ପାହାଡ଼ର ତଲେ ତଲେ ପୁରା ଏଇଟା ଆସ୍ବ ପୁରା। ଦେଖୁନ୍, ତଲେ ନିକେ ଡ୍ରେନ୍ ଏନ୍ତା ହେଇଛେ। ବର୍ଷା ମାସେ ନିକେ ପାହାଡ଼ର ଯେତେ ପାଏନ୍ ନିକେ ଇ ଯେନ୍ ଡ୍ରେନ୍ ଏନ୍ତା ହେଇଛେ, ଇ ବାଟେ ସବୁ ପାଏନ୍ ଯାଉଥିବା ବୋଧେ। ଆମେ ତ ନାଇଁ ଦେଖି। ଆସ୍ମା କେଭେ, ବର୍ଷା ହଉଥିଲା ବେଲେ ଆସ୍ମା, ଦେଖମା। ହେତେବେଲେ ଆଉ ଭଲ୍ ଦିଶୁଥିବା, ଆଉ ଭଲ୍ ଲାଗୁଥିବା। ତ ଦେଖୁନ୍, ମୁଇଁ ଇ ସାଇଡ଼୍ରୁ ଆପଣମାନଙ୍କୁ ଫିର୍ ଦେଖେଇ ନଉଛେଁ। ଏକା ବହୁତ ଭଲ୍ ଲାଗଲା ବୁଲିକରି। ଆଉ ଇନ ନିକେ ପାଏନ୍ ନିକେ ପୁରା କିନ୍ଦରୁଥିସି ପୁରା। ଆମେ ଶାଶୁ ବୋହୂ ଦେଖୁନ୍, ଏଇଟା ସମସ୍ତେ ଏଇଟା ଯାଇଥିଲୁ। ଆଉ ଆମେ ଯାଇଥିଲୁ ଗଙ୍ଗା ଭୁଜି ଘର୍, ଆପଣମାନଙ୍କୁ ଗଲା ଭିଡିଓରେ କହିଥିଲି। ହେଲେ କାଁ କରବେ, ଗଙ୍ଗା ଭୁଜିକେ ଗଲା ବେଲେ ନିକେ ସେନ ଟିକେ ଭଲ୍ ନାଇଁ ଲାଗଲା, ଭିଡିଓ କରବାର୍ ଲାଗି ଭଲ୍ ନାଇଁ ଲାଗଲା ବେଲେ ନିକେ ଜଣେ ଖରାପ୍ ହେଇଯାଇଥିଲେ, ହେନ୍ତା ଠାନେ ଭିଡିଓ ବନାବାକେ ଏତେ ଭଲ୍ ନାଇଁ ଲାଗେ ବେଲେ ନିକେ ନାଇଁ ସେନ ଭିଡିଓ ନାଇଁ ବନେଇନ। ଆଉ ଆମେ ଭୁଜି ଭୁଜା ଖାଇ ଖୁଆ କରି ନିକେ ଇଟା ଯେନ୍ ଟେମ୍ପୁ ଆଘେ ଯେନ୍ ଦାଦା ବସିଥିଲେ ନିକେ, ତାକର୍ ଶାଶ୍ ଘରକେ ଇଟା ଆସିଥିଲୁ, ବୁଲି ଯାଇଥିଲୁ। ତ ମାନେ ମିଟୁ ରଖିଥିଲେ, ଏମାନେ ବୋଲି ନାଇଁ, ସେ ଆମେ ଯାର୍ ଘରକେ ଗଙ୍ଗା ଭୁଜି କରିଥିଲୁ, ତାକର୍ ପାଖେ ବି ହେନ୍ତା ମିଟୁ ରଖିଥିଲେ। ସେ ମିଟୁ ବି ନିକେ ତାକର୍ ଘରକେ ଆମେ ଗଲୁ କି ନିକେ, କିଏ ଆଇଛନ୍, କିଏ ଆଇଛନ୍ ବୋଲୁଥିଲା। ଦେଖୁନ୍, ସେ ଯେନ୍ ଫୁଲ୍ ଗଛ୍ ଦେଖାଲି ଯେ ନିକେ, ସେଟା ସ୍ଥଳ ପଦ୍ମ ଫୁଲ୍ ଗଛ୍ ଏ। ଆପଣମାନେ କେନ୍ ମାନେ ଦେଖିଥିବେ, କେନ୍ ମାନେ ନାଇଁ ବି ଦେଖିଥିବେ। ବେଲେ ଦେଖିନେବେ ଭଲ୍ସେ ସ୍ଥଳ ପଦ୍ମ ଫୁଲ୍ ଗଛ୍। ଆଉ କେନ୍ତା ବଢ଼ିଆ ଫୁଟିଥିଲା। ମୁଇଁ ତ କେଭେ ବି ନାଇଁ ଦେଖିଥିଲି, ଖାଲି ଫୁଲ୍ ଦେଖିଥିଲି, ପର ଗଛ୍ ନାଇଁ ଦେଖିଥିଲି ତାଲି। ଆଉ ସେମାନେ, ଆମେ ଯାର୍ ଘରକେ ଯାଇଥିଲୁ, ସେମାନଙ୍କର୍ ପୁରା ବହୁତ୍ ବଡ଼୍ ବାଏର୍ ଥିଲା ପୁରା। ଆମର୍ଟା ଯେନ୍ତା ବାଏର୍ ଅଛେ ନିକେ, ହେନ୍ତା ତାକର୍ଟା ବାକି ବେଶୀ ଅଛେ। ଆଉ ସେମାନେ ବେଶୀ ପୁରା ଚାଷ୍ ବାସ୍ କରିଥିଲେ। ଏଇଟା ଦେଖୁନ୍, ଏଇଟା ଝୁଲେର୍ ଫଲିଥିଲା। ତାପରେ ଆମର୍ କୁବି ଜଗେଇଥିଲେ, କୁବି ବାଏର୍ ଆଡ଼େ ମୁଇଁ ନାଇଁ ଯାଇନ। ଏଇଟା କୁବି ପଲ୍ହା ଯେନ୍ ଥିଲା ନିକେ, ଏଇଟା ଟିକେ ଦେଖେଇନେଲି। ଆଉ କୁବି ବାଏର୍ ଆଗ୍କେ ଟିକେ ଥିଲା, ତାପରେ କୁସେର୍ ଥିଲା, ସେନ୍କେ ନାଇଁ ଯାଇନ। ନାଇଁ ଯାଇ ବେଲେ ନିକେ, ଯିମାନ ଯିମାନ ବୋଲି ହରବରଉଥିଲେ, ବେଲେ ନିକେ ନାଇଁ ଯାଇନ ମୁଇଁ ସିଆଡ଼େ। ଆଉ ଭଲ୍ ଲାଗଲା ଏକା। ଏନ୍ତା ଚାଷ୍ କାମ୍ ହେଇଥିବା କିନି ଦେଖଲେ ପୁରା ମତେ ପୁରା ବହୁତ୍ ଭଲ୍ ଲାଗ୍ସି। ଆଉ ମତେ କରବାର୍ କେ ବି ମନ୍ ଲାଗ୍ସି, ହେଲେ ନିକେ କରବାର୍ ଟାଇମ୍ ଆଇଲେ କଦରା ଲାଗ୍ସି। ଏନ୍ତା ବୁଲି। ଆଉ ଏଇଟା ଦେଖୁନ୍, କଦଲୀ ଗଛ୍ ଥିଲା ପୁରା, କେଡ଼ି କେଡ଼ି କଦଲୀ କେଣା ମାନେ ନିକେ ଫଲିଥିଲା। ମୁଇଁ ତ ଫଟୋ ଫୁଟା ବି ଉଠଲି। ଆପଣମାନଙ୍କୁ ଲାଷ୍ଟରେ ଫଟୋ ଦେଇନେମି, ଦେଖିବେ। ଦେଖୁନ୍, ପୁରା ନଡ଼ିଆ ଗଛ୍ ଅଛି। ଆଉ ଆଗ୍କେ ସିଆଡ଼େ ଦେଖୁନ୍, କୁବି ବାଏର୍ ଅଛି, ଯେନ୍ଟା କି ମୁଇଁ ନାଇଁ ଯାଇ ଆଗ୍କେ ଆଉ। ଆଉ ଇ ଭିଡିଓଟା ଥିଲା ଦୀପାବଲି ଦିନଟା। ଅନ୍ଧାର୍ ହେଇଛେ, ଅନ୍ଧାର୍ ଅନ୍ଧାର୍ ଦିଶଛେ। ଲାଇଟ୍ ଜଲୁଛେ, ବାକି ନିକେ ଅନ୍ଧାର୍ ଅନ୍ଧାର୍ ଦିଶଛେ। ଦେଖୁନ୍। ସମସ୍ତଙ୍କୁ ଏନେ ଦେଖୁନ୍, ହ୍ୟାପି ଦୀପାବଲି ସରି ସାରିଲା ପରେ। ଭିଡିଓଟା ତ ଲେଟ୍ରେ ଯିବା। କାଁ କର୍ମା କହୁନ୍, ମୁଇଁ ଏକା ନିକେ ନିଜେ ଏକା ଏଡିଟିଂ ନାଇଁ କରବାର୍ ବୋଲି ଏକା ନିକେ ଲେଟ୍ ହେଇଗଲାନ, ନାଇଁ ତ ନିକେ ଜଲ୍ଦି ଦେଇଥିଲେ ହେନ୍ତେ ନିକେ। ସତ୍ କଥା ବେଲେ ନି, ଆମର୍ ଯେନ୍ ଗଙ୍ଗା ଭୁଜି ଥିଲା, ତାର୍ ପରେ ପରେ ଦୁଇଟା ଗଙ୍ଗା ଭୁଜି ଘର୍ ପଡ଼ଲା, ଇଆଡ଼୍ ସିଆଡ଼୍ ଯିବାକେ ପଡ଼ଲା। ବେଲେ ନିକେ ସେ ତରର୍ ଲାଗି ଏକା ନିକେ ଭିଡ଼ିଓ ମୁଇଁ ଭଲସେ ନାଇଁ ବନେଇ। ଇଆଡ଼େ ଦିଆଲି ଲାଗି ଘର୍ ଦ୍ୱାର୍ ସଫା ସୁତରା ଫେର୍ କଲୁ କହ ତ, ବେଲେ ନିକେ ଆଉ ଭିଡ଼ିଓ ଏଡ଼ିଟିଂ ନାଇଁ କରିନ। ଇଟା ଫୁରସତ୍ ଅଛି ଟିକେ ଟିକେ ବେଲେ ଭିଡ଼ିଓ ଏଡ଼ିଟିଂ କରି କରି ଆପଣମାନଙ୍କୁ ଦଉଛେଁ। ଦେଖୁନ୍, ଆମର୍ ଡରହାକେ ଦୀପାବଲି ମାନେ ଝିରି ବି ଧରବାକେ ନିକେ ଏଟା ବାଡ଼ିରେ କୁଚିକରି ଦିଅ ଯେ ମୁଇଁ ଝିରି ଜାଲମି। ବାଡ଼ିରେ କୁଚିକରି ମୁଇଁ ଦେଇଛି। ଠିକ୍ ଅଛେ, ଭିଡ଼ିଓଟା ଯଦି ଭଲ୍ ଲାଗିଥିବା, ଲାଇକ୍, ସବସ୍କ୍ରାଇବ୍ କରିବେ। ନୂଆ ଅଛନ୍ ଦେଖୁଛୁ କେ, ଦେଖୁଛୁ କେନ୍ କେ ଆଇସି? ଆଉ କମେଣ୍ଟ କରିବେ, କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଆଉ ଇଟା ମୁଇଁ ଘର୍ ଭିତରେ ବସିକରି ଝିଝିରି ଜାଲୁଥିଲି ଯେନ୍ଟା, ବସ୍ ଟିକେ ନା, ବେଶୀ ତ ନାଇଁ କରି, ଟିକେ ମୁଇଁ ତାନ୍ ଭିଡ଼ିଓ ବନେଇଥିଲି। ଆକ୍ଚୁଆଲି ନି ଭିଡ଼ିଓଟା ଆମର ଆକାଶ ଦୀପ ଦେଖ, ଉପରକେ ଯାଉଛି। ନାଇଁ ବନେଇଥିଲି, ଜଷ୍ଟ ଏମିତି ବନେଇଥିଲି। ଆଉ ଇଟା ଦେଖୁନ୍, ଆମେ ଛତ ଉପରେ ସମସ୍ତେ ନିକେ, ସମସ୍ତେ ବେଲେ ନିକେ ଆମେ ତିନି ମାଇ ପିଲା, ଆମର୍ ସେ ବାବୁ ଯେନ୍। ହଁ, ଦେଖ, ନାଇଁ ଯା ବୋଲୁଥିଲା, ଦେଖ, ଯାଉଛି ତ। ଆମେ ଆକାଶ ଦୀପ ଛାଡୁଥିଲୁ। ସବୁ ହିଆଡ଼କେ ଯାଉଛି। ଏଇଟା ଆପଣମାନଙ୍କୁ ଟିକେ ଦେଖେଇ ନେଇଛେ। ଦେଖୁନ୍, ଆମର ଆକାଶ ଦୀପ କେତେ ଦୂର ଗଲାନ ଯେ। ଆର ଥର 20 କି 15 ଟଙ୍କା ଦେଇକି ଆଣିଥିଲା। ଦେଖୁନ୍, ଆମେ ଗୁଟେ ଛାଡ଼ିଥିଲୁ, ଆଉ ଏଥର 40 ଟଙ୍କା ହେଇଗଲାନ। ଛାଡ଼ିଥିଲେ ହେଟା ବେଲେ ଦୁଇଟା ଦୁଇଟା ଅଛି ପୁରା, ଦେଖୁନ୍। ଟିକେ ପଛାଡ଼େ ପଛାଡ଼େ ଯାଉଛି, ଦୌଡ଼ୁଛି। ଠିକ୍ ଅଛି, ମୁଇଁ ଭିଡ଼ିଓକେ ଇନ ରଖୁଛେଁ, ଫିର୍ ଦେଖା ହେମା ନେକ୍ସଟ ବ୍ଲଗ୍ରେ। ରଖୁଛେଁ, ଜୁହାର। ଯଦି ହ୍ୟାପି ଦୀପାବଲି ସମସ୍ତଙ୍କୁ। କମେଣ୍ଟ କରିବେ।